ହ୍ୟାଲୋ ଦୋସ୍ତମାନେ, ମୁଇଁ ଅମ୍ବୁଜ୍ ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଚାଲ ଶିଖ୍ମା କେ। ପିଲେ, ଆମେ କ୍ଲାସ୍ 6ରେ ଆଗରୁ ଡିସ୍କସ୍ କରି ସାରିଛୁଁ ଯେ କେତେଟା ଏନିମଲ୍ କାଁ କରସନ୍, ଖାଲି ପ୍ଲାଣ୍ଟ ସୋର୍ସରୁ ଆସୁଥିବାର ଫୁଡ୍କେ ସେମାନେ ଗ୍ରହଣ କରିଥିସନ୍। ତ କେତେଟା ଏନିମଲ୍ ଅଛନ୍ ଯେନ୍ ମାନେ କି ଖାଲି ଏନିମଲ୍ ସୋର୍ସରୁ ମିଲୁଥିବାର ଫୁଡ୍କେ ତାକର୍ ଫୁଡ୍ ହିସାବେ ଗ୍ରହଣ କରିଥିସନ୍। ତ କେତେଟା ଏନ୍ତା ବି ଏନିମଲ୍ ଅଛନ୍ ଯେନ୍ ଏନିମଲ୍ ମାନେ ବୋଥ୍ ପ୍ଲାଣ୍ଟ ଆଉ ଏନିମଲ୍ ମାନଙ୍କରନୁ ଆସୁଥିବାର ଫୁଡ୍କେ ସେମାନେ ତାକର୍ ଫୁଡ୍ ହିସାବେ ୟୁଜ୍ କରିଥିସନ୍। ଆଉ ସେ ହିସାବେ ଆମେ ସବୁ ଏନିମଲ୍କେ ବା କେନ୍ ପ୍ରକାରର ଖାଦ୍ୟ ସେମାନେ ଖାଏସନ୍, ସେଟାକେ ବେସ୍ କରି କରି ଆମେ ସବୁ ଏନିମଲ୍କେ ହର୍ବିଭୋର୍, କାର୍ନିଭୋର୍ ଆଉ ଅମ୍ନିଭୋର୍ରେ ଭାଗ କରିଥିନା। ତ ଆମେ ଇଟା ବି ଜାନିଛୁଁ କାଣା ଯେ ଗୁଟେ ଏନିମଲ୍ ଗୁଟେ ଦିନରେ କେତେ ଏମାଉଣ୍ଟ ଅଫ୍ ଫୁଡ୍ ଖାଇବାର୍ କଥା ଆଉ କେତେ ଏମାଉଣ୍ଟର ନ୍ୟୁଟ୍ରିଏଣ୍ଟ ତାହାକେ ଗୁଟେ ଦିନର ଭଲ୍ କରି ବଞ୍ଚବାର୍ ଲାଗି ତାହାକେ ଦରକାର, ଯାହାକେ କି ଆମେ ବାଲାନ୍ସ ଡାଏଟ୍ କହୁଥିନା। ତ ଇ ଫୁଡ୍ ଖାଇଦେଲେ କାଣା ଆମେ ଏଥିରୁ ଡାଇରେକ୍ଟଲି ଏନର୍ଜି ପାଇ ଯାଏସୁଁ କେଁ? କି ଆମେ ଯେନ୍ ଫୁଡ୍ ଖାଉଛୁଁ, ସେ ଫୁଡ୍ଟା ଆମର୍ ବଡି ଭିତରକେ ଗଲେ ଆହୁରି ବି କାଣା ହେସି? ଆଉ କାଣା ଇ ଫୁଡ୍ ଖାଇବାରଟା ଯଦି ବି ଆମର୍ ବଡି ଭିତରେ ସେଟା ହଉଛେ, ଇ ସବୁ ପ୍ରୋସେସ୍କେ କମ୍ବାଇନଲି ଆମେ ଗୁଟେ ନାଁ ଦେଇ ପାରମା କେଁ? ନିଶ୍ଚିତ ଭାବେ। ଯେନ୍ ପ୍ରୋସେସ୍ରେ ଆମେ ଜାନସୁଁ ଯେ ଆମର୍ ବଡିକେ କେତେ ଏମାଉଣ୍ଟର ନ୍ୟୁଟ୍ରିଏଣ୍ଟ ଦରକାର, ବା ଆମେ କହିପାରମା କାଣା, ନ୍ୟୁଟ୍ରିଏଣ୍ଟ ରିକ୍ୱାରମେଣ୍ଟ। ତାର୍ ଛଡ଼ା ଯେନ୍ ପ୍ରୋସେସ୍ ମାଧ୍ୟମରେ ଆମେ ଫୁଡ୍ ଖାଇଥିସୁଁ ବା ଇନଟେକିଂ ଅଫ୍ ଫୁଡ୍, ଆଉ ସେ ଫୁଡ୍ ଗଲା ପରେ କେନ୍ତା କରି ଆମେ ସେ ଫୁଡ୍ରୁ ଏନର୍ଜି ପାଇଥିସୁଁ ବା ଗେଟିଂ ଏନର୍ଜି from the food, ବା ଆମେ ଇଟାକେ ଲେଖି ପାରମା କାଣା ଯେ ୟୁଟିଲାଇଜେସନ୍ ଅଫ୍ ଫୁଡ୍। ଇ ତିନ୍ହି ପ୍ରୋସେସ୍କେ କମ୍ବାଇନଲି ଗୁଟେ ପ୍ରୋସେସ୍ ନାଁରେ ଡିନୋଟ୍ କରାହେଇଛେ ବା ଆମେ ଗୁଟେ ପ୍ରୋସେସ୍ର ନାଁରେ ବୁଝି ପାରମା, ଯାହାକେ କି କୁହାଯାଏସି କାଣା? ନ୍ୟୁଟ୍ରିସନ୍। ଆଉ ଆମେ ଇ କ୍ଲାସ୍ 7ର ସେକେଣ୍ଡ ଚାପ୍ଟର, ଯାହାର ନାଁ ହଉଛେ କାଣା? ନ୍ୟୁଟ୍ରିସନ୍ ଇନ୍ ଏନିମଲ୍ସ, ବା ଏନିମଲ୍ ମାନଙ୍କର କ୍ଷେତ୍ରରେ କେନ୍ତା କରି ନ୍ୟୁଟ୍ରିସନ୍ ହେଇଥିସି ବା ଏନିମଲ୍ ମାନେ କେନ୍ତା କରି ସେମାନେ ଜାନିଥିସନ୍ ଯେ ତାହାକୁ କେନ୍ କେନ୍ ନ୍ୟୁଟ୍ରିଏଣ୍ଟ କେତେ ଆମାଉଣ୍ଟରେ ଦରକାର, କେନ୍ ପ୍ରୋସେସ୍ରେ ସେମାନେ ତାକର ଫୁଡ୍କେ ଖାଇଥିସନ୍, ଆଉ କେନ୍ ପ୍ରୋସେସ୍ ମାଧ୍ୟମରେ ସେ ଫୁଡ୍କେ ସେମାନେ ତାକର ବଡିରେ ୟୁଜ୍ କରିଥିସନ୍ ବା ୟୁଟିଲାଇଜ୍ କରିଥିସନ୍, ତାର ବାବଦରେ ଆମେ ଇ ସେକେଣ୍ଡ ଚାପ୍ଟରରେ ପଢ଼ମା। ଆଉ ଯଦି ଆମେ ସ୍ପେସିଫିକାଲି ଦେଖମା, ତ ମେନ୍ କରି କରି ଇ ଚାପ୍ଟରରେ ଆମର ହ୍ୟୁମାନ୍ ବିଙ୍ଗ ମାନଙ୍କର କେନ୍ତା କରି ଆମେ ହ୍ୟୁମାନ୍ ବିଙ୍ଗ ମାନେ ବା ମଣିଷ ମାନେ ସେମାନେ ଖାଉଥିବାର ଫୁଡ୍କେ ତାକର ବଡିରେ ୟୁଜ୍ କରିଥିସନ୍, ସେତାର ବାବଦରେ ପଢ଼ମା। ବାକି ଏନିମଲ୍ ବାବଦରେ ହୁଏତ ହେତ୍କି ସ୍ପେସିଫିକାଲି ଦିଆ ନି ହେଇ, କିନ୍ତୁ ହ୍ୟୁମାନ୍ ବାବଦରେ ବହୁତ ହି, ବହୁତ ହି ବଢ଼ିଆ କରି ପଢ଼ମା। ତ ପିଲେ, ତମେ ଭାବୁଥିବ ଏବେ ଯେ ନାଇଁ, ଆମେ ତ ଆମର ଖାଦ୍ୟକେ ଆଇଦର କିଛି ଖାଦ୍ୟ ଏନ୍ତା ଅଛେ, କିଛି ଫୁଡ୍ ଏନ୍ତା ଅଛେ, ଯେନ୍ଟା କି ଆମେ କଞ୍ଚା କରି କରି ବି ଖାଇ ପାରସୁଁ ବା ସିଧା ପ୍ଲାଣ୍ଟରୁ କି ଏନିମଲ୍ ଆନିକରି ଖାଇ ପାରସୁଁ। ତ କେତେଟାକେ ଅଛେ ଆମେ ତାହାକେ କୁକିଂ କଲା ପରେ ଖାଇଥିସୁଁ। ତ କାଣା ସବୁ ଏନିମଲ୍ ମାନେ ଦୁନିଆର ଏନ୍ତା କରି ଖାଏସନ୍ କେଁ? ବିଲକୁଲ ନାଇଁ ସେ। କିଛି ଏନିମଲ୍ ଏନ୍ତା ଅଛନ୍ ଯେନ୍ ମାନେ ଯଦି ଗୁଟେ ପ୍ରୋସେସ୍ ଜରିଆରେ ତାକର ଫୁଡ୍ ଇନଟେକ୍ କରିଥିସନ୍ ବା ଖାଇଥିସନ୍, ତ କିଛି ଏନିମଲ୍ ଏନ୍ତା ବି ଅଛନ୍ ଯେନ୍ ମାନେ କି କିଛି ଅଲଗା ମେଥଡରେ ସେମାନେ ତାକର ଫୁଡ୍କେ ଇନଟେକ୍ କରିଥିସନ୍। ଫର୍ ଏକ୍ଜାମ୍ପଲ୍ ଦେଖ ପିଲେ, ଯଦି ଆମେ ଇହାଦେ ଦେଖମା କାଣା, ଗୁଟେ ହନି ବି ବା ମହୁମାଛି। ମହୁମାଛି ମାନେ କାଣା କରିଥିସନ୍? ସବୁବେଲେ ଯାଇକରି କାଣା, ନେକ୍ଟାର ବା ଫ୍ଲାୱାରର ଯେନ୍ ସୁଇଟ୍ ଜୁସ୍ ଅଛେ, ସେ ନେକ୍ଟାରକେ ସେମାନେ ତାକର୍ ମାଉଥରେ କାଣା ସକ୍ କରିଥିସନ୍। ତାକର୍ ଗୁଟେ ଅର୍ଗାନ ଅଛେ, ଗୁଟେ ବଡିର ପାର୍ଟ ଅଛେ, ଗୁଟେ ବଡି ଅର୍ଗାନ ଅଛେ, ଯାହାର ଥ୍ରୋରେ ସେମାନେ ଫ୍ଲାୱାରରେ ଥିବାର ନେକ୍ଟାର ଜୁସ୍କେ ବା ସୁଇଟ୍ ଫ୍ଲାୱାର ଜୁସ୍ କେ ସେମାନେ ସକ୍ କରି କରି ତାକର ଫୁଡ ଇନଟେକ୍ କରିଥିସନ୍। ତ ଯଦି ଆମେ ଦେଖମା କାଣା, ସ୍ନେକ୍ ଭଲିଆ ଏନିମଲ, ଇ ସ୍ନେକ୍ ମାନେ କାଁ କରସନ୍? ସିଧା ତାକର ଫୁଡ କେ ସେମାନେ ସ୍ୱାଲୋ କରିଥିସନ୍ ବା ସ୍ୱାଲୋଇଂ ଆମେ ଲେଖି ପାରମା। ମାନେ କାଣା, ସିଧା ସେମାନେ ତାକର ଫୁଡ କେ ଗିଲି କରି ଖାଇଥିସନ୍। ତ କେତେଟା ଏନିମଲ ଏନ୍ତା ଅଛନ୍, ଯେନ୍ତା କି ଆମେ ହ୍ୟୁମାନ ବିଙ୍ଗ ମାନେ। ଆମର ହ୍ୟୁମାନ ବିଙ୍ଗ ମାନେ କାଣା କରସୁଁ, କିଛି ଫୁଡ କେ ଆମେ କାଣା ଡାଇରେକ୍ଟଲି ଖାଇଦେସୁଁ, ଯେନ୍ତା କି ଫଲ୍ ମାନେ। ଆଉ ତଥାପି କିଛି ଫୁଡ ଏନ୍ତା ଅଛନ୍, ଯେନ୍ ମାନକୁ କି ଆମେ କୁକିଂ କଲା ପରେ ସେମାନକୁ ଖାଇଥିସୁଁ। ତ ଆମେ ଏନୁ ଜାନଲା କାଣା ଯେ ଆମର୍ ଅଲ୍ ୟୁନିଭର୍ସରେ ବା ସାରା ପୃଥିବୀରେ ଯେତେ ବି ପ୍ରକାର ଏନିମଲ ଅଛନ୍, ସବୁ ଏନିମଲ ମାନେ ଅଲଗା ଅଲଗା ମେଥଡର ଫୁଡ ଇନଟେକିଂ ପ୍ରୋସେସ ଦେଖେଇଥିସନ୍ ବା ସେମାନେ ଅଲଗା ଅଲଗା ମେଥଡରେ ତାକର ଫୁଡ କେ ଗ୍ରହଣ କରିଥିସନ୍। ଆଉ ପିଲେ, ଇନ ଇଟା ବି ଜାନବାର କଥା ଯେ ଆମେ ଯେତେ ବି ନ୍ୟୁଟ୍ରିଏଣ୍ଟ ମାନକର ନାଁ ପଢ଼ିଥିନା, ଯେନ୍ତା କି ଆମେ ଯଦି ଇହାଦେ କନସିଡର କରମା କାଣା, କାର୍ବୋହାଇଡ୍ରେଟ, ପ୍ରୋଟିନ୍ ଆଉ ଫ୍ୟାଟ, ମୋଷ୍ଟଲି ଇ ନ୍ୟୁଟ୍ରିଏଣ୍ଟ ମାନେ ଆମର ହ୍ୟୁମାନ ବିଙ୍ଗ ମାନେ ବା ଯେକୌଣସି ବି ଏନିମଲ ଯେନ୍ ଫୁଡ ବି ଖାଉ, ଯେକୌଣସି ବି ଫୁଡ ବି ସେ ଇନଟେକ୍ କରୁ, ସେହି ଫୁଡରେ ସେ ଆମର ନ୍ୟୁଟ୍ରିଏଣ୍ଟ ମାନେ ସବୁବେଲେ କମ୍ପ୍ଲେକ୍ସ ଫର୍ମରେ ଥିସନ୍। ବା ଆମେ କହିପାରମା କାଣା ଯେ ନ୍ୟୁଟ୍ରିଏଣ୍ଟ ମାନେ ବା ଗୁଟେ ଫୁଡରେ ନ୍ୟୁଟ୍ରିଏଣ୍ଟ ମାନେ କମ୍ପ୍ଲେକ୍ସ ଫର୍ମରେ ଥିସନ୍, ଯାହାକି ଆମେ କହିପାରମା କାଣା, complex component of a food, complex components of a food. ଆଉ ଯେତେବେଲେ ଗୁଟେ ଏନିମଲଟେ ଗୁଟେ ଫୁଡ ଖାଇତେସି, ସେ କାଣା କରସି? ସବୁବେଲେ ସେ ଫୁଡର କମ୍ପ୍ଲେକ୍ସ କମ୍ପୋନେଣ୍ଟ କେ ହିଁ ଖାଇଥିସି। କିନ୍ତୁ ଆମର୍ ବଡିରେ ବା ଯେକୌଣସି ବି ଏନିମଲର ବଡିରେ ଇ କମ୍ପ୍ଲେକ୍ସ କମ୍ପୋନେଣ୍ଟ ମାନେ, ଯେନ୍ ଫୁଡରେ ଯେନ୍ କମ୍ପ୍ଲେକ୍ସ କମ୍ପୋନେଣ୍ଟ ମାନେ ଥିସନ୍, ସେ କମ୍ପ୍ଲେକ୍ସ କମ୍ପୋନେଣ୍ଟସ୍ ମାନଙ୍କୁ ଆମର୍ ବଡି ଡାଇରେକ୍ଟଲି ୟୁଜ୍ କରି ପାରି ନି ଥାଏ। ସେଥିର୍ ଲାଗି କାଣା କରସି, ଆମର୍ ବଡି ଇ କମ୍ପ୍ଲେକ୍ସ କମ୍ପୋନେଣ୍ଟ ମାନଙ୍କୁ ସିମ୍ପଲର ସବଷ୍ଟାନ୍ସରେ ଭାଗ କରିଥିସି ବା କନଭର୍ଟ କରି ଦେଇଥିସି। ଆଉ ଯେନ୍ ପ୍ରୋସେସରେ ଆମର୍ ବଡିରେ ଫୁଡରେ ଥିବା କମ୍ପ୍ଲେକ୍ସ କମ୍ପୋନେଣ୍ଟସ୍ ମାନଙ୍କୁ ସିମ୍ପଲର ସବଷ୍ଟାନ୍ସେସରେ ଭାଗ କରା ହେଇଥିସି, ସେହି ପ୍ରୋସେସ କେ ଡାଇଜେସନ ବୋଲିକରି କୁହା ଯାଏସି। କାଣା କୁହାଯାଏସି? ଡାଇଜେସନ। ତ ଆମେ ଲେଖି ପାରମା କାଣା, the process in which complex components of a food is converted into its simpler substances is called as digestion. ବା ଯେନ୍ ମେଥଡ ଦ୍ୱାରା, ଯେନ୍ ପ୍ରୋସେସ ଦେଇକରି ଗୁଟେ ଫୁଡରେ ଥିବା କମ୍ପ୍ଲେକ୍ସ କମ୍ପୋନେଣ୍ଟ ମାନଙ୍କୁ ଆମର୍ ବଡିରେ ବା ଆମର୍ ବଡି ସିମ୍ପଲର ସବଷ୍ଟାନ୍ସରେ କନଭର୍ଟ କରିଥିସି ବା ଯେନ୍ ଫର୍ମର ଫୁଡ ବା ଯେନ୍ ଫର୍ମର ନ୍ୟୁଟ୍ରିଏଣ୍ଟ କେ ଆମର୍ ବଡି ୟୁଜ୍ କରି ପାରିଥିସି, ସେ ଫର୍ମ କେ ସେ କନଭର୍ଟ କରିଥିସି, ସେହି ପ୍ରୋସେସ କେ କାଣା କୁହାଯାଏସି? ଡାଇଜେସନ। ତ ମୁଇଁ ତାକେ ଆର୍ ଗୁଟେ ଏକ୍ଜାମ୍ପଲ ଦେଇକରି କହୁଛେଁ, ଦେଖ ପିଲେ, ଆମେ ସବେ ଜାନିଛୁଁ ଯେ ଆମେ ଯେତେବେଲେ ଯେକୌଣସି ବି ଫୁଡ ଇନଟେକ୍ କରିଥିସୁଁ ବା କାର୍ବୋହାଇଡ୍ରେଟ ଫୁଡ କେ ଆମେ ଇନଟେକ୍ କରିଥିସୁଁ, ସବୁ ପ୍ଲାଣ୍ଟ ପ୍ରଡକ୍ଟସ ବା ମେନଲି ତାର ଫ୍ରୁଟ ରେ କାଣା ଥିସି? କାର୍ବୋହାଇଡ୍ରେଟ ଟା ଷ୍ଟାର୍ଚ ଫର୍ମ ରେ ଥିସି। ତ ପିଲେ, ଇ ଷ୍ଟାର୍ଚ ଫର୍ମ ଟା ଗୁଟେ କାର୍ବୋହାଇଡ୍ରେଟ ର କାଣା ଗୁଟେ କମ୍ପ୍ଲେକ୍ସ ଫର୍ମ ଏ। ଆଉ ଡାଇରେକ୍ଟଲି ଆମର୍ ବଡି ଇ ଷ୍ଟାର୍ଚ କେ ୟୁଜ୍ କରି ପାରି ନି ଥାଏ। ସେଥିର୍ ଲାଗି ଆମର୍ ବଡି କାଁ କରସି? ଆମର୍ ବଡି ଡାଇଜେସନ ପ୍ରୋସେସ ମାଧ୍ୟମରେ ଇ ଷ୍ଟାର୍ଚ କେ କାର୍ବୋହାଇଡ୍ରେଟ ର ସିମ୍ପଲର ଫର୍ମ, ଯାହାକେ କି ଆମେ କାଣା ଗ୍ଲୁକୋଜ ବୋଲିକରି କହିଥିସୁଁ। ଇଟା ଗୁଟେ ଏକ୍ଜାମ୍ପଲ ଏ। ଆରୁ ବି କାର୍ବୋହାଇଡ୍ରେଟ ର ସିମ୍ପଲର ଫର୍ମ ମାନେ ଅଛେ, ଯେନ୍ଟା କି ଆମେ ହାୟର କ୍ଲାସ ରେ ପଢ଼ମା। ତ ଇ ଡାଇଜେସନ ପ୍ରୋସେସ ରେ ଆମର୍ ବଡି କାଁ କରସି, ଯେନ୍ କାର୍ବୋହାଇଡ୍ରେଟର କମ୍ପ୍ଲେକ୍ସ ଫର୍ମ, ଯେନ୍ଟା କି ଆମର ଫୁଡରେ ଥିସି ବା ଷ୍ଟାର୍ଚକେ ସେ କାଁ କରସି, ତାର ସିମ୍ପଲର ଫର୍ମ ବା ଗ୍ଲୁକୋଜରେ କନଭର୍ଟ କରି ଦେଇଥିସି। ଆଉ ଆମର ବଡି ଏବେ କାଁ କରସି, ହୁଏତ ଷ୍ଟାର୍ଚକେ ସେ ଡାଇରେକ୍ଟଲି ତାର ବଡିରେ ୟୁଜ୍ କରି ପାରି ନି ଥାଏ, କିନ୍ତୁ ସେ ଗ୍ଲୁକୋଜକେ ଆମର ବଡି ଇଜିଲି ୟୁଜ୍ କରି ପାରିଥିସି। କାଁ କରବାର୍ ଲାଗି? ଇ ଗ୍ଲୁକୋଜରୁ, ଆମେ ଯେନ୍ ଖାଇଥିସୁଁ ଫୁଡରୁ ଏନର୍ଜି ପ୍ରଡକ୍ସନ କରବାର୍ ଲାଗି। କାହିଁକି ନା ଆମେ ଜାନିଛୁଁ କାଣା ଯେ କାର୍ବୋହାଇଡ୍ରେଟ ଆଉ ଫ୍ୟାଟ ଦୁଇଟାକେ ଆମେ ଏନର୍ଜି ଗିଭିଂ ଫୁଡ ବୋଲିକରି କହିଥିସୁଁ। କାହିଁକି ନା ଆମେ ଇ ନ୍ୟୁଟ୍ରିଏଣ୍ଟ ମାନଙ୍କରଥୁ ମୋଷ୍ଟଲି ଏନର୍ଜି ହିଁ ପାଇଥିସୁଁ। ତ ଆମେ ଇଟା ତ ଜାନନା ଯେ ଡାଇଜେସନ ବେଲେ କାଣା। ଏବେ ଆମେ ଡିସ୍କସ୍ କର୍ମା କାଣା ଯେ ଆମର ହ୍ୟୁମାନ ବିଙ୍ଗ କେନ୍ତା କରି ଫୁଡକେ ଡାଇଜେଷ୍ଟ କରିଥିସି ବା ଆମର ହ୍ୟୁମାନ ବିଙ୍ଗରେ କେନ୍ କେନ୍ ଅର୍ଗାନ ଅଛେ, ଯେନ୍ ଅର୍ଗାନ ମାନେ ଆମର ବଡିରେ ଡାଇଜେସନ ପ୍ରୋସେସରେ ହେଲ୍ପ କରିଥିସନ୍। ଆଉ ସେମାନେ ଇ ଡାଇଜେସନ ପ୍ରୋସେସରେ ଇଚ୍ ଆଣ୍ଡ ଏଭ୍ରି ଅର୍ଗାନର ରୋଲ ଆଉ ଫଙ୍କସନ କାଣା। ତ ଚାଲ ଷ୍ଟାର୍ଟ କର୍ମା, ଡାଇଜେସନ ଇନ୍ ହ୍ୟୁମାନ ବିଙ୍ଗସ୍। କାଣା? Digestion in human beings ବା ଆମର୍ ମଣିଷ ମାନକର୍ ଦିହେଁ କେନ୍ତା କରି ଇ ଡାଇଜେସନ ପ୍ରୋସେସ ହେଇଥିସି। ଆମର୍ ବଡିର ଇ ଡାଇଜେସନରେ ଆମକୁ କେତେଟା ଆମର୍ ବଡିର ଅର୍ଗାନ ଆଉ ଅର୍ଗାନ ସାଙ୍ଗେ ସାଙ୍ଗେ ଆମର୍ ବଡିର କେତେଟା ଗ୍ଲାଣ୍ଡସ୍ ଆମକୁ ଇ ଡାଇଜେସନ ପ୍ରୋସେସରେ ହେଲ୍ପ କରିଥିସନ୍। ସେଥିର୍ ଲାଗି ଆମେ ସେ ଯେନ୍ ଯେନ୍ ଅର୍ଗାନ ମାନେ ଆମକୁ ଆମର୍ ଡାଇଜେସନ ପ୍ରୋସେସରେ ହେଲ୍ପ କରସନ୍ ଆଉ ଯେନ୍ ଯେନ୍ ଗ୍ଲାଣ୍ଡସ୍ ମାନେ ଆମକୁ ଆମର୍ ଡାଇଜେସନ ପ୍ରୋସେସରେ ହେଲ୍ପ କରିଥିସନ୍, ସେମାନଙ୍କୁ କମ୍ବାଇନଡଲି ବା ମିଶେଇ କରି ଆମେ ଡାଇଜେଷ୍ଟିଭ ସିଷ୍ଟମ ବୋଲିକରି କହିଥିସୁଁ। ତ ପିଲେ, ଆମେ ଡାଇଜେଷ୍ଟିଭ ସିଷ୍ଟମ ବେଲେ ଲେଖିପାରମା କାଣା ଯେ the organs and glands which helps us in the process of digestion constitute the digestive system. ବା ଆମେ ଇଟାକେ ଅଲଗା ଅର୍ଥରେ ବି ବୁଝି ପାରମା କାଣା ଯେ ଯେନ୍ ଗ୍ଲାଣ୍ଡ ଆଉ ଯେନ୍ ଅର୍ଗାନ ମାନେ ଆମକୁ ଆମର୍ ଡାଇଜେସନ ପ୍ରୋସେସରେ ହେଲ୍ପ କରିଥିସନ୍, ସେମାନେ ମିଶିକରି ଗୁଟେ ଅର୍ଗାନ ସିଷ୍ଟମ ବନେଇଥିସନ୍, ଯେନ୍ ଅର୍ଗାନ ସିଷ୍ଟମକେ କି ଆମେ କାଣା ଡାଇଜେଷ୍ଟିଭ ସିଷ୍ଟମ ବୋଲିକରି କହିଥିସୁଁ। ତ ପିଲେ, ଚାଲ ଦେଖମା ଯେ ଆମକୁ କେନ୍ କେନ୍ ଅର୍ଗାନ ମାନେ ଆଉ କେନ୍ କେନ୍ ଗ୍ଲାଣ୍ଡ ମାନେ ଆମର୍ ଇ ଡାଇଜେସନ ପ୍ରୋସେସରେ ହେଲ୍ପ କରିଥିସନ୍। ତ ଆମେ ଇନ ଆଗରୁ ଜାନି ସାରିନାନ କାଣା, ଆମେ ଇଟା ଯଦି ଗୁଟେ ଚାର୍ଟ ହିସାବେ ଦେଖମା କାଣା, ଆମର୍ ଡାଇଜେଷ୍ଟିଭ ସିଷ୍ଟମକେ ଦୁଇ ଭାଗରେ ଭାଗ କରା ହେଇଛେ। ଗୁଟେ କାଣା ଡାଇଜେଷ୍ଟିଭ ଅର୍ଗାନ୍ସ ଆଉ ଗୁଟେ କାଣା ଏସୋସିଏଟେଡ ଗ୍ଲାଣ୍ଡସ୍। ପିଲେ, ମୁଇଁ ଇନ ଆର୍ ଗୁଟେ କଥା କହବାର୍ ଲାଗି ଚାହୁଁଛେ କାଣା ଯେ ଯେନ୍ ଯେନ୍ ଅର୍ଗାନ ମାନେ ଆମର୍ ବଡିରେ ଡାଇଜେସନ ପ୍ରୋସେସରେ ହେଲ୍ପ କରିଥିସନ୍, ସେହି ଅର୍ଗାନ ମାନଙ୍କୁ ଗୁଟେ ନାଁ ଦିଆ ହେଇଛେ। ଡାଇଜେଷ୍ଟିଭ ଅର୍ଗାନ ନି କହିକରି ସେମାନଙ୍କୁ କୁହାଯାଏସି କାଣା? ଡାଇଜେଷ୍ଟିଭ ଟ୍ରାକ୍ଟ ବା ଇଟାକେ ଆର୍ ଗୁଟେ ବି ନାଁ ଦିଆଯାଇଛେ କାଣା? ଏଲିମେଣ୍ଟାରୀ କେନାଲ। ତ ଆମେ ଡାଇଜେଷ୍ଟିଭ ଅର୍ଗାନ ବଦଲରେ ଇ ୱାର୍ଡଟା ୟୁଜ୍ କଲେ ଭଲ୍ ହେବା ବା ଆମେ ଇ ୱାର୍ଡକେ ବି ୟୁଜ୍ କରି ପାରମା। ତ ମୁଇଁ ଆର୍ କହୁଛେ କାଣା, ଆମର୍ ଟୋଟାଲ ଡାଇଜେଷ୍ଟିଭ ସିଷ୍ଟମକେ ମେନ୍ କରି କରି ଦୁଇ ଭାଗରେ ଭାଗ କରା ହେଇଛେ। ଗୁଟେ ହଉଛେ କାଣା ଡାଇଜେଷ୍ଟିଭ ଟ୍ରାକ୍ଟ ବା ଏଲିମେଣ୍ଟାରୀ କାନାଲ, ଆଉ ଦୁଇ ନମ୍ବରଟା ହଉଛେ କାଣା? ଏସୋସିଏଟେଡ ଗ୍ଲାଣ୍ଡସ୍, ବା ଯେନ୍ ଅର୍ଗାନ ମାନେ ଆମର୍ ଡାଇଜେସନ ପ୍ରୋସେସରେ ହେଲ୍ପ କରିଥିସନ୍, ସେହି ଅର୍ଗାନ ମାନେ କାଣା ଗୁଟେ କେନାଲ ବା ଗୁଟେ ଟ୍ରାକ୍ଟ ବା ଗୁଟେ ରାସ୍ତା ବାଗିର୍ ଗୁଟେ ଷ୍ଟ୍ରକ୍ଚରଟେ ସେମାନେ ପରସ୍ପର ସାଙ୍ଗେ ମିଶି ହେଇକରି ଫର୍ମ କରିଥିସନ୍। ସେଥିର୍ ଲାଗି ସେଟାକେ କାଣା ଡାଇଜେଷ୍ଟିଭ ଟ୍ରାକ୍ଟ ବା ଏଲିମେଣ୍ଟାରୀ କାନାଲ ବୋଲିକରି କୁହାଯାଇଥିସି। ଆଉ ଇ ଅର୍ଗାନ ମାନକର୍ ସାଙ୍ଗେ ସାଙ୍ଗେ ଆମର୍ ବଡିରେ ଆମର୍ ଡାଇଜେସନ ପ୍ରୋସେସରେ ତିନଟା ଗ୍ଲାଣ୍ଡ ବି ଆମକୁ ହେଲ୍ପ କରିଥିସନ୍, ଯେନ୍ ମାନକୁ କି କାଣା ଏସୋସିଏଟେଡ ଗ୍ଲାଣ୍ଡସ୍ ବୋଲିକରି କୁହାଯାଇଥିସି। ତ କେନ୍ କେନ୍ ଅର୍ଗାନ ମାନେ କନଷ୍ଟିଚ୍ୟୁଟ କରିଥିସନ୍ ଏଲିମେଣ୍ଟାରୀ କେନାଲ, ଚାଲ ଆମେ ଇନ ଦେଖମା। ଏଲିମେଣ୍ଟାରୀ କେନାଲ ଫର୍ମ କରିଥିସନ୍, ପହେଲା ହଉଛେ କାଣା? ବକାଲ କେଭିଟି, ବା ଆମେ ଯେନ୍ଟାକେ ସିମ୍ପଲ ଭାଷାରେ କହବାର୍ କେ ଗଲେ ମାଉଥ ବୋଲି ବି ବୁଝି ପାରମା, କିନ୍ତୁ ଏକୁରେଟ ମାଉଥର ଅର୍ଥ ବକାଲ କେଭିଟି ନାଇଁ ସେ। ଦୁଇ ନମ୍ବର ହଉଛେ କାଣା? ଓଇସୋଫାଗସ୍। ନମ୍ବର 3 ହଉଛେ କାଣା? ଷ୍ଟୋମାକ୍। 4 ନମ୍ବର ହଉଛେ ସ୍ମଲ୍ ଇଣ୍ଟେଷ୍ଟାଇନ୍। 5 ନମ୍ବର ହଉଛେ ଲାର୍ଜ ଇଣ୍ଟେଷ୍ଟାଇନ୍। 6 ନମ୍ବର ହଉଛେ ରେକ୍ଟମ୍। ଆଉ 7 ନମ୍ବର ବା ଲାଷ୍ଟଟା ହଉଛେ କାଣା? ଏନସ୍। ତ ପିଲେ, ଡାଇଜେଷ୍ଟିଭ ଟ୍ରାକ୍ଟ ବା ଏଲିମେଣ୍ଟାରୀ କେନାଲ କାଣା କୁହାଯାଏସି? ଯେନ୍ ଅର୍ଗାନ ମାନେ ଆମର୍ ଡାଇଜେସନ ପ୍ରୋସେସରେ ହେଲ୍ପ କରିଥିସନ୍, ସେ ଅର୍ଗାନ ମାନେ ପରସ୍ପର ସାଙ୍ଗେ ମିଶିକରି ଗୁଟେ ଟ୍ୟୁବ୍ ଲାଇକ୍ ବା ଗୁଟେ ରାସ୍ତା ଭଳିଆ ଗୁଟେ ଷ୍ଟ୍ରକ୍ଚରଟେ ଫର୍ମ କରିଥିସନ୍। ସେଥିର୍ ଲାଗି ସେମାନଙ୍କୁ କମ୍ବାଇନଡଲି ଡାଇଜେଷ୍ଟିଭ ଟ୍ରାକ୍ଟ ବା ଏଲିମେଣ୍ଟାରୀ କେନାଲ ବୋଲିକରି କୁହାଯାଏସି। ଆଉ ଏଲିମେଣ୍ଟାରୀ କେନାଲ ବକାଲ କେଭିଟି, ଓଇସୋଫାଗସ୍, ଷ୍ଟୋମାକ୍, ସ୍ମଲ୍ ଇଣ୍ଟେଷ୍ଟାଇନ୍, ଲାର୍ଜ ଇଣ୍ଟେଷ୍ଟାଇନ୍, ରେକ୍ଟମ୍ ଆଉ ଏନସ୍ କେ ନେଇକରି ଗଠିତ ହେଇଛେ। ତାର୍ ସାଙ୍ଗେ ସାଙ୍ଗେ ଏସୋସିଏଟେଡ ଗ୍ଲାଣ୍ଡ ମାନେ ହଉଛନ୍ କେତେଟା? ତିନଟା, ଯେନ୍ ଗ୍ଲାଣ୍ଡ ମାନେ ଆମକୁ ଆମର୍ ଡାଇଜେସନ ପ୍ରୋସେସରେ ହେଲ୍ପ କରିଥିସନ୍। ଆଉ ସେ ତିନଟା ଗ୍ଲାଣ୍ଡ ହଉଛେ କାଣା? ତିନଟା ଗ୍ଲାଣ୍ଡ ଭିତରୁ ନମ୍ବର 1 ହଉଛେ ସାଲିଭାରି ଗ୍ଲାଣ୍ଡ, ସାଲିଭାରି ଗ୍ଲାଣ୍ଡ। ନମ୍ବର 2 ହଉଛେ ପିଲେ ପାନକ୍ରିଆଜ, ପାନକ୍ରିଆଜ। ଆଉ ନମ୍ବର 3 ହଉଛେ ଲିଭର। ଇ ତିନି ଗ୍ଲାଣ୍ଡ କେ ଆମେ ଏସୋସିଏଟେଡ ଗ୍ଲାଣ୍ଡସ୍ ବୋଲିକରି କହିଥିସୁଁ। ତ ଚାଲ ଆମେ ଗୁଟେ ପିକ୍ଚର ମାଧ୍ୟମରେ ଦେଖମା ଯେ ଇ ଅର୍ଗାନ ଆଉ ଇ ଗ୍ଲାଣ୍ଡ ମାନେ କେନ କେନ ଅଛନ୍, ଆଉ କେନ୍ ଗ୍ଲାଣ୍ଡ କେନ୍ ଅର୍ଗାନ ସାଙ୍ଗେ କନେକ୍ଟ ହେଇଛେ, ଆଉ କେନ୍ତା କରି ଇ ଅର୍ଗାନ ମାନେ ବି ମିଶିକରି ଗୁଟେ ଟ୍ୟୁବ୍ ଲାଇକ୍ ବା ଗୁଟେ ଟ୍ରାକ୍ଟ ଭଲିଆ ଷ୍ଟ୍ରକ୍ଚର ଫର୍ମ କରୁଛନ୍, ଯାହାର ଲାଗି ଆମେ ଇ ଗ୍ଲାଣ୍ଡ ମାନଙ୍କର, ସରି, ଇ ଅର୍ଗାନ ମାନଙ୍କର କମ୍ବିନେସନ କେ ଏଲିମେଣ୍ଟାରୀ କେନାଲ ବା ଡାଇଜେଷ୍ଟିଭ ଟ୍ରାକ୍ଟ ବୋଲିକରି କହିଥିସୁଁ। ତ ପିଲେ, ଇନ ଦେଖ, ମୁଇଁ ଆମର୍ ହ୍ୟୁମାନ୍ ଡାଇଜେଷ୍ଟିଭ୍ ସିଷ୍ଟମ୍ ବା ଅର୍ଗାନ ଆଉ ଗ୍ଲାଣ୍ଡ ମାନକୁ ନେଇକରି ଆମର୍ ବଡିର ଯେନ୍ ସିଷ୍ଟମ୍ ଆମକୁ ଆମର୍ ଡାଇଜେସନ୍ ପ୍ରୋସେସରେ ହେଲ୍ପ କରିଥିସି, ସେତାର୍ ମୁଇଁ ଗୁଟେ ପିକ୍ଚରଟେ ଇନ ଦେଖେଇଛେଁ। ଇ ପିକ୍ଚରକେ ତମେ ତମର୍ ବୁକ୍‌ରେ ବି ପାଇପାରବ। ତ ପିଲେ ଦେଖ, ପହେଲା ସବୁଥିରୁ ଉପରେ ଯେନ୍ ଅର୍ଗାନ ବା ଯେନ୍ ଡାଇଜେଷ୍ଟିଭ୍ ସିଷ୍ଟମର ଯେନ୍ ଅର୍ଗାନ ଦେଇକରି ଆମେ ଆମର୍ ଫୁଡ୍ ଇନଟେକ୍ କରିଥିସୁଁ ବା ଯେନ୍ ଅର୍ଗାନ ଦେଇକରି ଆମେ ଆମର୍ ଫୁଡ୍‌କେ ଖାଇଥିସୁଁ, ସେଟାକେ ଆମେ ବକାଲ କେଭିଟି ବୋଲିକରି କହିଥିସୁଁ। ଏଇ ବକାଲ କେଭିଟିଟା କାଣା ସବୁଥିରୁ ଉପରେ ଅଛେ। ତାର୍ ପରେ ପରେ ଇ ବକାଲ କେଭିଟିକେ ତିନଟା ଏସୋସିଏଟେଡ୍ ଗ୍ଲାଣ୍ଡ ଭିତରୁ ଗୁଟେ ଏସୋସିଏଟେଡ୍ ଗ୍ଲାଣ୍ଡ, ଯାହାକେ କି ଆମେ କାଣା ସାଲିଭାରି ଗ୍ଲାଣ୍ଡ ବୋଲିକରି କହିଥିସୁଁ, ଇଥିରୁ ଡାଇଜେଷ୍ଟିଭ୍ ଜୁସ୍ ଇ ବକାଲ କେଭିଟିକେ ସିକ୍ରିଟ୍ ହେଇଥିସି ବା ଇ ସାଲିଭାରି ଗ୍ଲାଣ୍ଡ ତାର୍ ଡାଇଜେଷ୍ଟିଭ୍ ଜୁସ୍‌କେ ଇ ବକାଲ କେଭିଟି ଭିତରେ ପକେଇଥିସି। ଯେନ୍ ସାଲିଭାରି ଗ୍ଲାଣ୍ଡର ଜୁସ୍ ବା ଆମେ ଯାହାକେ ସାଲିଭା ବୋଲିକରି କହିଥିସୁଁ, ସେ ସାଲିଭାଟା ଆମର୍ ଫୁଡ୍‌ର ଡାଇଜେସନ୍ ପ୍ରୋସେସରେ ହେଲ୍ପ କରିଥିସି। ତାର୍ ପରେ ପରେ ଦେଖ, ଫୁଡ୍ ବକାଲ କେଭିଟିରୁ ଆମର୍ ଷ୍ଟୋମାକ୍ ବା ଗୁଟେ ମସ୍କୁଲାର ପାଉଚ୍ ଲାଇକ୍ ଷ୍ଟ୍ରକ୍ଚର ଅଛେ, ଯାହାକେ କି ଆମେ ଷ୍ଟୋମାକ୍ ବା ଓଡ଼ିଆରେ କହେବାର୍କେ ଗଲେ ପାକସ୍ଥଳୀ, ଆଉ ଆମର୍ ଲୋକାଲ୍ ଲାଙ୍ଗୁଏଜରେ ଆମେ ଯାହାକେ ଆମର୍ ପୁଟା ବୋଲିକରି କହିଥିସୁଁ, ସେ ଷ୍ଟୋମାକ୍‌କେ ଫୁଡ୍ ଆସିଥିସି ଆହୁରି ଡାଇଜେଷ୍ଟ ହେବାର୍ ଲାଗି। ଆଉ ଇ ବକାଲ୍ କେଭିଟିରୁ ଷ୍ଟୋମାକ୍‌କେ ଗୁଟେ ଟ୍ୟୁବ୍ ଲାଇକ୍ ଷ୍ଟ୍ରକ୍ଚର, ଗୁଟେ ଟ୍ୟୁବ୍ ଲାଇକ୍ ମସ୍କୁଲାର ଷ୍ଟ୍ରକ୍ଚର, ଯେ କି ଫୁଡ୍‌କେ ବକାଲ୍ କେଭିଟିରୁ ଷ୍ଟୋମାକ୍‌କେ ଆନିଥିସି ବା ବକାଲ୍ କେଭିଟି ଆଉ ଷ୍ଟୋମାକ୍‌କେ ଜଏଣ୍ଟ କରିଛେ, ତାହାକେ ଆମେ ଐସୋଫାଗସ୍ ବୋଲିକରି କହିଥିସୁଁ। ପିଲେ, ଇ ଷ୍ଟୋମାକ୍‌ରେ ଏଗେନ୍ ଷ୍ଟୋମାକ୍‌ରେ ଫୁଡ୍ ଡାଇଜେସନ୍ ହେଲା ପରେ ଆଉ ଗୁଟେ ନେରୋ ଟ୍ୟୁବ୍ ଲାଇକ୍ ଷ୍ଟ୍ରକ୍ଚର, ମୁଇଁ ଦୁଇଟା ଗୋଲ ଦେଇକରି ଇତାକେ ଦେଖଉଛେଁ। ଦୁଇଟା ଗୋଲ କାଁ ହେଲା ଯେ କି ଇଟା ଦୁଇଟା ଜାଗାରେ ଦେଖା ହେଇଛେ। ଦେଖ, ନେରୋ ଟ୍ୟୁବ୍ ଲାଇକ୍ ଷ୍ଟ୍ରକ୍ଚର ବେଲେ କାଣା? ଗୁଟେ ବହୁତ ହି ପତଲା ନଲି, ସରୁ ନଲି, ସରୁ ଟ୍ୟୁବ୍ ଲାଇକ୍ ଷ୍ଟ୍ରକ୍ଚର, ଯାହାକେ କି ସ୍ମଲ୍ ଇଣ୍ଟେଷ୍ଟାଇନ୍ ବୋଲିକରି ଆମେ କହିଥିସୁଁ, ସେଥିରେ ଫୁଡ୍ ପାସ୍ ହେଇଥିସି। ଇ ସ୍ମଲ୍ ଇଣ୍ଟେଷ୍ଟାଇନ୍‌ରେ ବି ଫୁଡ୍‌ଟା ଡାଇଜେଷ୍ଟ ହେଇଥିସି। ତାର୍ ସାଙ୍ଗେ ସାଙ୍ଗେ ଆମର୍ ବଡି ଯେନ୍ ଆମର୍ କମ୍ପ୍ଲେକ୍ସ କମ୍ପୋନେଣ୍ଟ ଥିସି ଆମର୍ ଫୁଡ୍‌ରେ, ଇ ସ୍ମଲ୍ ଇଣ୍ଟେଷ୍ଟାଇନ୍‌ରେ ବା ମାଉଥ୍, ଷ୍ଟୋମାକ୍ ଆଉ ସ୍ମଲ୍ ଇଣ୍ଟେଷ୍ଟାଇନ୍‌ରେ ତାର୍ ସିମ୍ପଲର୍ ସବଷ୍ଟାନ୍ସକେ କନଭର୍ଟ ହେଇଥିସି। ଆଉ ଇ ସିମ୍ପଲର୍ ସବଷ୍ଟାନ୍ସରୁ କିଛି ପରିମାଣର ସିମ୍ପଲ୍ ସବଷ୍ଟାନ୍ସ ବା ସିମ୍ପଲର୍ ସବଷ୍ଟାନ୍ସ ଆମର୍ ଇଣ୍ଟେଷ୍ଟାଇନ୍ ଥ୍ରୋରେ ବି ଆମର୍ ବଡି ସେଟାକେ ଏବଜର୍ବ କରିଥିସି ବା ଶୋଷଣ କରି ନେଇଥିସି, ଯାହାର ଫଳରେ ସେ ସିମ୍ପଲର୍ ସବଷ୍ଟାନ୍ସରୁ ଆମର୍ ବଡି ଆହୁରି କମ୍ପ୍ଲେକ୍ସ ପ୍ରୋସେସ୍ ମାଧ୍ୟମରେ ଏନର୍ଜି ବାହାର କରିଥିସି, ଯାହାକି ଆମର୍ ବଡିର ଗ୍ରୋଥ୍ ଆଣ୍ଡ ଡେଭଲପମେଣ୍ଟରେ ଆଉ ଦୈନନ୍ଦିନ କାର୍ଯ୍ୟକ୍ରମ ବା ଡେଲି ଆକ୍ଟିଭିଟିଜରେ ୟୁଜ୍ ହେଇଥିସି। ଆଉ ଇ ସ୍ମଲ୍ ଇଣ୍ଟେଷ୍ଟାଇନ୍ ଏଗେନ୍ ଆଉ ଗୁଟେ ବ୍ରୋଡ୍ ଟ୍ୟୁବ୍ ଲାଇକ୍ ଷ୍ଟ୍ରକ୍ଚର ବା ଗୁଟେ ଉସାରିଆ ଟ୍ୟୁବ୍ ଲାଇକ୍ ଷ୍ଟ୍ରକ୍ଚରରେ କନେକ୍ଟ ହେଇଥିସି, ଯାହାକେ କି କାଣା ଲାର୍ଜ ଇଣ୍ଟେଷ୍ଟାଇନ୍ ବୋଲିକରି କୁହାଯାଇଥିସି। ଇ ଲାର୍ଜ ଇଣ୍ଟେଷ୍ଟାଇନ୍ ପରେ ତୁମେ ଦେଖିପାରୁଥିବ ଆର୍ ଗୁଟେ ଟ୍ୟୁବ୍ ଲାଇକ୍ ଷ୍ଟ୍ରକ୍ଚର ଅଛେ, ସେନ୍ତା ବ୍ରୋଡ୍ ଟ୍ୟୁବ୍ ଲାଇକ୍ ଷ୍ଟ୍ରକ୍ଚର, ଯାହାକେ କି ଆମେ ରେକ୍ଟମ୍ ବୋଲିକରି କହିଥିସୁଁ ପିଲେ। ଆଉ ରେକ୍ଟମ୍ ଦ୍ୱାରା ଆର୍ ଗୁଟେ ଆମର ଯେନ୍ ୱେଷ୍ଟ ସବଷ୍ଟାନ୍ସ ଅଛେ ବା ଯେନ୍ ସବଷ୍ଟାନ୍ସକେ ଆମର୍ ବଡି ଡାଇଜେଷ୍ଟ କରି ପାରି ନି ଥାଏ, ସେଟା ଆମର୍ ଏନସ୍ ଦେଇକରି ବାହାରକେ ବାହାରି ଥିସି, ଆମର୍ ଏନସ୍ ଦେଇକରି ବାହାରକେ ବାହାରି ଥିସି ବା ଏନସ୍ ଗୁଟେ ପୋର୍ ଲାଇକ୍ ଷ୍ଟ୍ରକ୍ଚରଟେ, ଯାହାର ଥ୍ରୋରେ ଆମର୍ ବଡି ଆମର୍ ୱେଷ୍ଟ ମେଟେରିଆଲ ବା ଯେନ୍ ମେଟେରିଆଲ ବା ଯେନ୍ ଫୁଡ୍ ଆମର୍ ବଡିରେ ଡାଇଜେଷ୍ଟ ହେଇ ପାରି ନି ଥାଏ, ସେଟାକେ ବାହାରକେ ପଠେଇ ଥିସି ବା ଆମର୍ ଏକ୍ସକ୍ରେସନ୍ ପ୍ରୋସେସରେ ହେଲ୍ପ କରି ଥିସି। ଆଜିର୍ ଭିଡ଼ିଓରେ ଆମେ ଏତ୍କି ହିଁ ଡିସ୍କସ୍ କର୍ମା। ଆଉ କାଲିର୍ ଭିଡ଼ିଓରେ ମୁଇଁ ଫେନ୍ କେ କହେମି, ଇତାର୍ ନେକ୍ସଟ ଭିଡ଼ିଓରେ ମୁଇଁ କହେମି ଯେ କେନ୍ କେନ୍ ଡାଇଜେଷ୍ଟିଭ୍ ଅର୍ଗାନ୍ ଆମର୍ ଡାଇଜେସନ୍ ପ୍ରୋସେସରେ କାଣା ତାକୁର୍ ରୋଲ୍ ଲିଭେଇଥିସନ୍ ବା କେନ୍ କେନ୍ ଡାଇଜେଷ୍ଟିଭ୍ ଅର୍ଗାନ୍‌ର ଆମର୍ ଡାଇଜେସନ୍ ପ୍ରୋସେସରେ ରୋଲ୍ କାଣା ବା ତାକୁର୍ ଫଙ୍କସନ୍ କାଣା। କିନ୍ତୁ ଆଜି ଆମେ ଯାହା ବି ଡିସ୍କସ୍ କନା, ସେଟାକେ ଆର୍ଘେ ମେମୋରାଇଜ୍ କରବାର୍ ଲାଗି ବା ଭଲ୍ କରି ବୁଝବାର୍ ଲାଗି ମୁଇଁ କିଛି ପ୍ରାକ୍ଟିସ୍ କ୍ୱେଶ୍ଚନ୍ ଇନ ଲେଖିଛେଁ, ଯେନ୍ଟା କି ଯଦି ଆମେ ଟିକେ ପ୍ରାକ୍ଟିସ୍ କରିଦେମା ଘରେ, ତାହେଲେ ଆଜିର୍ ଭିଡ଼ିଓର ସବୁ କିଛି ଆମେ ଇଜିଲି ଆର୍ଘେ ଭଲ୍ କରି ବୁଝି ପାରମା। ତ ନମ୍ବର 1 କ୍ୱେଶ୍ଚନ୍ କାଣା? What is digestion? ବା ଡାଇଜେସନ୍ କହିଲେ ତୁମେ କାଣା ବୁଝସ? ଇତାର ସାଙ୍ଗେ ତୁମେ ଲେଖବ କାଣା? What is nutrition? ବା ନ୍ୟୁଟ୍ରିସନ୍ ବେଲେ ବି କାଣା ଯେ ତୁମେ ଟିକେ ପ୍ରାକ୍ଟିସ୍ କରି ଦେବ। 2 ନମ୍ବର କ୍ୱେଶ୍ଚନ୍ ହଉଛେ କାଣା? What are the digestive organs and associated glands in human being? ବା ଆମର୍ ହ୍ୟୁମାନ୍ ବିଙ୍ଗ ବା ମଣିଷ ମାନଙ୍କର୍ ନ କାଣା କାଣା, କେନ୍ କେନ୍ ଅର୍ଗାନ୍ କେ ଆମେ ଡାଇଜେଷ୍ଟିଭ୍ ଅର୍ଗାନ୍ ବୋଲି କହିଥିସୁଁ, ଆଉ କେନ୍ କେନ୍ ଗ୍ଲାଣ୍ଡ ଯେନ୍ ମାନେ କି ଆମର୍ ଡାଇଜେସନ୍ ପ୍ରୋସେସରେ ହେଲ୍ପ କରିଥିସନ୍, ତାର୍ ଆନ୍ସର ଆମକୁ ଲେଖବାର୍ ଅଛେ। 3 ନମ୍ବର କ୍ୱେଶ୍ଚନ୍ ହଉଛେ, what do you mean by digestive system? ବା ଡାଇଜେଷ୍ଟିଭ୍ ସିଷ୍ଟମ୍ ବୋଇଲେ ଆମେ କାଣା ବୁଝସୁଁ? ତ ପିଲେ, ହ୍ୟୁମାନ୍ ବିଙ୍ଗର ଡାଇଜେସନ୍ ବାବଦରେ ବା ଡାଇଜେଷ୍ଟିଭ୍ ଅର୍ଗାନ୍ ମାନଙ୍କର ବାବଦରେ ତ ଆମେ ଆର ଭିଡ଼ିଓରେ ଡିସ୍କସ୍ କର୍ମା। କିନ୍ତୁ ଆଜି ଆଉ ଗୁଟେ ଇଣ୍ଟରେଷ୍ଟିଂ କଥା ଶୁନିଥ ଯେ ଷ୍ଟାର ଫିସ୍ ବୋଲିକରି ଗୁଟେ ଏନିମଲଟେ ଅଛେ। ଇ ଷ୍ଟାର ଫିସ୍ ମାନେ ଜେନେରାଲି ସମୁଦ୍ର ବା ଓସେନରେ ରହିଥିସନ୍। ଆଉ ପିଲେ, ଇ ଷ୍ଟାର ଫିସ୍ ମାନେ କାଣା ହେସି, ତାକର୍ ବଡିଟା ଗୁଟେ କ୍ୟାଲସିୟମ କାର୍ବୋନେଟ୍ରେ ନିର୍ମିତ ହେଇଥିବାର ସେଲ୍ ବା ଗୁଟେ ହାର୍ଡ କଭର ଦ୍ୱାରା ସବୁଆଡ଼େ ଇମାନେ ଗୁଡ଼େଇ କରି ରହିଥିସନ୍। ଯେନ୍ତା କି ତୁମେ ଦେଖିପାରବ କାଣା, ଅଣ୍ଡାର ଖୁଲପି ଯେନ୍ତା ଟାନ୍ କରିଥିସି, ଠିକ୍ ସେନ୍ତା ଇ ଷ୍ଟାର ଫିସ୍ ମାନକର୍ ଖୁଲପି ବି ଠିକ୍ ସେନ୍ତା ଟାନ୍ଟା। ସେଥିର୍ ଲାଗି କାଣା, ଯେତେବେଲେ ବି ଇମାନେ କୌଣସି ବି ତାକର୍ ଫୁଡ୍ର କଣ୍ଟାକ୍ଟରେ ଆସନ୍, ଇମାନକର୍ ସେଲ୍ଟା ଓପନ୍ ହେଇଯାଏସି, ସେ ଫୁଡ୍ଟା ସେଲ୍ ଭିତରକେ ପଲେଇ ଆଏସି, ଆଉ ସେ ଫୁଡ୍ଟା ତାପରେ ତାକର୍ ଷ୍ଟୋମାକ୍କେ ନିଯାଏ, ବଲକି ତାକର୍ ଷ୍ଟୋମାକ୍ଟା ତାକର୍ ମାଉଥ୍ ଦେଇକରି ବା ଷ୍ଟାର ଫିସ୍ର ଷ୍ଟୋମାକ୍ଟା ଷ୍ଟାର ଫିସ୍ର ମାଉଥ୍ ଦେଇକରି ବାହାରକେ ପଲେଇ ଆଏସି। ଆଉ ସେଇ ଷ୍ଟୋମାକ୍ଟା ସେ ସେଲ୍ ଭିତରେ ଥିବାର ଫୁଡ୍କେ ନେଇକରି ତାପରେ ଏଗେନ୍ ସେ ମାଉଥ୍ ଦେଇକରି ତାର୍ ନିଜର୍ ଜାଗାକେ ଫେନ୍ ଘେ ଫେରି ଯାଇଥିସି। ଆଉ ତାପରେ ଯାକ ସେ ଫୁଡ୍ଟା ସେ ଷ୍ଟୋମାକ୍ରେ ଡାଇଜେଷ୍ଟ ହେସି, ଆଉ ଷ୍ଟାର ଫିସ୍ ସେଥିରୁ ତାର୍ ଏନର୍ଜି ପ୍ରଡକ୍ସନ୍ କରିଥିସି। ସେଥିର୍ ଲାଗି ଇ ଷ୍ଟାର ଫିସ୍ରେ ହଉଥିବାର ଡାଇଜେସନ୍ ପ୍ରୋସେସଟା ଟିକେ ଅଲଗା ଏନିମଲ୍ ମାନଙ୍କର୍ ନ ହଉଥିବାର ଡାଇଜେସନ୍ ପ୍ରୋସେସ୍ରୁ ଅଲଗା ଏ, ଆଉ ଆମେ କହିପାରମା କିଛି ମାତ୍ରାରେ ଇଟା କମ୍ପ୍ଲେକ୍ସ ବି ଏ। ତ ମୋର୍ ଦୋସ୍ତମାନେ, ମୁଇଁ ଆଶା କରୁଛେଁ ଯେ ତମକୁ ମାନଙ୍କୁ ଭିଡ଼ିଓଟା ଭଲ୍ ଲାଗିଥିବା। ଯଦି ଭିଡ଼ିଓ ଭଲ୍ ଲାଗଲା ବେଲେ ଭିଡ଼ିଓକେ ଲାଇକ୍ କରବ, ସେୟାର କରବ, ଆଉ ଚ୍ୟାନେଲଟାକେ ସବସ୍କ୍ରାଇବ୍ କରବାର୍ ସାଙ୍ଗେ ସାଙ୍ଗେ ତାର୍ ପାଖରେ ଥିବା ଘଣ୍ଟି ବଟନ୍କେ ଦବେଇ ଦେଇଥିବ, ଯାହାର ଫଳରେ ମୁଇଁ ଯେତେବେଲେ ବି ନୂଆ ଭିଡ଼ିଓ ଅପଲୋଡ଼ କରମି, ସିଧା ମେସେଜଟା ତମର୍ ମାନଙ୍କର୍ ନିକେ ପହଞ୍ଚି ଯିବା, ଆଉ ତମେ ମାନେ ଆରାମସେ ମୋର୍ ଭିଡ଼ିଓକେ ଦେଖିପାରବ। ଧନ୍ୟବାଦ।